ଜୁହାର। ମୁଇଁ ସାମନ୍ତ ଆପଣମାନଙ୍କୁ କେଦିନି କେଦି ସ୍ୱାଗତ କରୁଛେଁ। ଆଜି ଆପଣମାନଙ୍କର ଲାଗି ଗୁଟେ ଏନ୍ତା ଭିଡିଓଟେ ନେଇକରି ଆସିଛେଁ, ଯେନ୍ ଭିଡିଓ ମାଧ୍ୟମରେ ଆପଣମାନେ ଜାନିପାରବେ କି ଜୀବନର ଅସଲ ମୂଲ୍ୟଟା କାଣା, କି ଯେତେ ଦିନ ତକ୍ ଆମେ ନିଜେ ନାଇଁ ହାରି, ସେତେ ଦିନ ତକ୍ ଦୁନିଆ ଆମକୁ ହରେଇ ନାଇଁ ପାରେ। ଆମର ନିଜର ଆତ୍ମବିଶ୍ୱାସ ହିଁ ସବୁ କିଛି ହେ। ଭିଡିଓ ମାଧ୍ୟମରେ ଆପଣମାନେ ଦେଖିପାରବେ କି ଗୁଟେ ବବା କେନ୍ତା, ବୟସ୍କ ବବାଟେ କେନ୍ତା ନିଜର ବଡିକେ ବସେଇକରି କେନ୍ତା ସାଇକେଲରେ ଗୁଟେ ଜାଗାରୁ ଗୁଟେ ଜାଗା ଦଉଛନ୍। ଇ ଭିଡିଓ ଦେଖିଲା ପରେ ଆପଣମାନଙ୍କର ମତାମତ ଟିକେ ଦେବେ, ରହିଲି, ଧନ୍ୟବାଦ। ଆସୁନ୍ ଭିଡିଓ ଦେଖମା। ଜଲଦି ଷ୍ଟାର୍ଟ। ସାଗର ପାଖେ ଗଲା। ବବା, କେନ୍ ଆଡ଼େ ଯାଉଛ ସେ ଇଟା? ଡୁଙ୍ଗରପାଲି ବିହାଘର ଯାଉଛୁ। ବଢ଼ିଆ ବବା, ତୁମକୁ ଦେଖିକିରି ପୁରା ଗୁଟେ ଖୁସ୍ ଲାଗିଗଲା। ମୁଇଁ ଜାନିଛେଁ, ତମେ ଦେଖାଇବା ହେ ବାବୁ ଗେଲେ। ହେଥି ଲାଗି ଅଟକିଛୁ ବବା। ଦେଖୁଛ। ବବା, ତୁମର ଜୋଶ। ଚାଲୁ ତ, ଚାଲୁ ତ। ତୋର ମାକୁ ଆଇଜ ଜୁହାର ନି କରା, ଓଜା ଆଇକେ ଜୁହାର କର। ତୁମକୁ ପୁରା ଜୁହାର କହୁଛୁ ବବା, ତୁମର ଜୋଶ ଦେଖିକରି। ଇହାନି ପିଲାମାନେ ସାଇକେଲ ବସୁଛନ୍ କେଁ? ଆଜ୍ ନି ବସ। ରହୁଛ। ପୁରା ଟୁରୁଲ ବବା। କେନ୍ ଗାଁର, କେନ୍ ଗାଁର? ବନପାଲି। ଠିକ୍, ଠିକ୍ ବବା, ପୁରା ଦେଖିକରି ଖୁସ୍ ଲାଗିଗଲା ତୁମକୁ ପୁରା। ହଁ। ଆସ ବବା, ଆସ।